ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ମତେ ଇଚ୍ଛା ଲାଗଲା ମଟନ୍ ଖାଇବାର୍ କେ, ତ ମୁଇଁ ହଜବେଣ୍ଡକେ କହେଲି ମଟନ୍ ଟିକେ ଆନବାର୍ ଲାଗି, ତ ସେ ଆନିଥିଲେ ମଟନ୍। ତାର୍ ଲାଗି ମୁଇଁ ମସଲା ବନାଲି। ମସଲାରେ ଥିଲା ଅଦା, ଲେସୁନ୍, ଜିରା, ଲାଲ୍ ମିର୍ଚା ଆଉ ଗୁଟେ ପିଆଜକେ କାଟିକିନା ରଖିଥିଲି, ତାହାକେ ଗ୍ରାଇଣ୍ଡ କରିଦେଲି। ତାର୍ ପରେ କଡ଼େଇରେ ତେଲ୍ ଗରମ୍ କରବାର୍ କେ ଛାଡ଼ିଦେଲି। ତେଲ୍ ଗରମ୍ ହେଇ ସାରଲା ପରେ ସେଥିରେ କାଟିକିରି ରଖିଥିଲି ପିଆଜକେ ପକେଇଦେଲି ଆଉ ଲାଲ୍ ହେବା ତକ୍ ତାହାକେ ଭାଜଲି। ତାର୍ ପରେ ସେଥିରେ ପକେଇଦେଲି କାଶ୍ମୀରୀ ଲାଲ୍ ମିର୍ଚା ପାଉଡର। କାଶ୍ମୀରୀ ପାଉଡର ଟିକେ ଦେଲେ କଲର୍ ବହୁତ ବଢ଼ିଆ ଆଏସି। ତ ସେଟା ପକେଇକିନା ମୁଇଁ ମିକ୍ସ କରିଦେଲି। ଆଉ ମିକ୍ସ କଲା ପରେ ତାର୍ ପରେ ବାଟିକିନା ଯେନ୍ ରଖିଥିଲି ଅଦା ଲେସୁନ୍ ପେଷ୍ଟକେ ପକେଇଦେଲି ଆଉ ଜିରାକେ ବି ପକେଇଦେଲି। ତାର୍ ପରେ ତାହାକେ ଭଲସେ ମିକ୍ସ କରିଦେଲି। ମିକ୍ସ କଲା ପରେ ସେଥିରେ ପାଉଡର ମସଲା ସବୁ ପକେଇଦେଲି। ସେଥିରେ ଥିଲା ହଲ୍ଦି ପାଉଡର, ଧନିଆ ପାଉଡର, ମିଟ୍ ମସଲା ପାଉଡର ଆଉ ଗରମ ମସଲା। ସବୁକେ ପକେଇ ସାରଲା ପରେ ତାହାକେ ଭଲସେ ମିକ୍ସ କରିଦେଲି ଆଉ ଭଲସେ କଷି ହେବାର୍ କେ ଛାଡ଼ିଦେଲି। ମସଲା କଷି ହେଇକିରି ରେଡ଼ି ହେଲା ପରେ ସେଥିରେ ପକେଇଦେଲି ମଟନ୍କେ। ମଟନ୍କେ ପକାଲା ପରେ ତାହାକେ ଭଲସେ ମିକ୍ସ କରିକିନା କଷବାର୍ କେ ଛାଡ଼ିଦେଲି। ଆଉ ସେଥିରେ ପକେଇଦେଲି 2 ଚାମଚ ନୁନ୍ ଆଉ ତାହାକେ ଫିର୍ ଭଲସେ ମିକ୍ସ କରିଦେଲି। ମିକ୍ସ କଲା ପରେ ମସଲାଟା ଲାଗି ଯାଉଥିଲା, ତ ସେଥିରେ ଟିକେ ପାନି ଦେଇକିରି ଆଉ ଟିକେ କଷିଦେଲି ଭଲସେ। ଆଉ ତାର୍ ପରେ ଦେଖୁନ୍, ଆଉ 5 ମିନିଟ୍ ତକ୍ ତାହାକେ ଭଲସେ ଭାଜଲା ପରେ ସେଥିରେ ପକେଇଦେଲି ପାନି ଗୁଟେ ଗ୍ଲାସ୍। ଆଉ ପାନି ଦେଇ ସାରଲା ପରେ ତାହାକେ ଭଲସେ ସିଝବାର୍ କେ ଛାଡ଼ିଦେଲି। ସିଝି ସାରଲା ପରେ ମଟନ୍ କିଛି ଟାଇମ୍ ଗଲା ଆଉ ତାର୍ ପରେ ସିଝି ସାରଲା ପରେ ଦେଖୁନ୍, ମଟନ୍ ଆମର୍ ରେଡ଼ି ହେଇଯାଇଥିଲାନ, ତ ତାହାକେ ଆଉ ଟିକେ ଫୁଟବାର୍ କେ ଛାଡ଼ିଦେଲି। ଆଉ ଫୁଟି ସାରଲା ପରେ ମଟନ୍ ସେଥିରେ ମୁଇଁ କାଟିକିନା ରଖିଥିଲି ଧନିଆକେ ପକେଇଦେଲି। ଆଉ ଦେଖୁନ୍ ତ, ଲାଷ୍ଟରେ ଏନ୍ତା ଦିଶୁଥିଲା। ତାର୍ ପରେ ଧନିଆ ପତରକେ ମିକ୍ସ କରି ସାରଲା ପରେ ଦେଖୁନ୍, ଫାଇନାଲି ଏନ୍ତା ଦିଶୁଥିଲା ଆମର୍ ମଟନ୍। ତ ଆପଣମାନକେ କେନ୍ତା ଲାଗଲା, କମେଣ୍ଟ କରିକିନା ବତାବେ। ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ଜୟ ମା ସମଲେଇ, ଜୟ ଜଗନ୍ନାଥ।